ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌କେ। ଇଟା ଦେଖୁନ୍, ଇଟା ହେଲା ରବିବାର ଦିନର୍ ଭିଡିଓ ଏ। ଇନ ଗୁର୍ଦୁଟେ ପାଏନ୍ ବର୍ଷୁଥିଲା, ଆରୁ ପାଏନ୍ ବର୍ଷୁଥିଲା କେନ ବୋଇଲେ ବାହାରେ ପାଏନ୍ ତ ଛିନି ନି ହୁଏ ବୋଇଲୁ, ଆର୍ ଭିତରକେ ନଲ୍ ଆନଛୁ ଆର୍ ପାଏନ୍ ଛିନୁଛୁଁ। ଇଟା ଦେଖୁନ୍, ଆମର୍ ଆଜ୍ଞା ଏଟା ମିସ୍ତ୍ରୀ ଲାଗିଛନ୍, ଏନ ବୋଇଲେ କାମ୍ କରୁଛନ୍। ଆରୁ ଦେଖୁନ୍, ଏଟା ମୋର୍ ଶାଶୁ ଏଟା ଝୁରି ବାଛୁଛନ୍, ବୋଇଲେ ପତର୍ ଆନି ଦେଇଛେଁ ଏଟା ଲାଲି କାଣା ନେବାର୍ ଲାଗି। ଲାଲି ପୁରା ଗୁର୍ଦୁଟେ ହେଇଛେ ଝୁରି, କି ଜାନି ଲାଲି ଜହ ଧରିଥିଲା। ବୋଇଲେ ଦେଖୁନ୍, ଏଟା ବାଦଲ୍ ପାଗରେ ଭିଉ କେନ୍ତା ଦିଶୁଛେ ଯେ। ଆରୁ ଦେଖୁନ୍, ଏଟା ଝୁରି କେନ୍ତା ରେତୁଛନ୍ ଯେ। ଆରୁ ପାଖେ ଆମର୍ ନିନି ଏଟା ଅଛେ, ଆମର୍ ଲଢୁଛେ ଏଟା। ଆରୁ ଦେଖୁନ୍, ଆମର୍ ନିନି କାଁ କାଁ କରୁଛେ ଯେ। ହାଏ ବୋଲ୍ ଦେ ତ। ହାତେ ହାଏ କର୍। ହାଏ। ତୋର୍ ନାଁ କେନା? ମମି। ତୋର୍ କେନ୍ଟା? ମମି। ଇଟା ମମି ଆଏ। ଆର୍ ପାପା କେନ୍ଟା? ପାପା। ହେ ବୁଆ। ଦେଖୁନ୍ ତ, ଏଟା ବୋଇଲେ ମୁଇଁ ଭିଡିଓ ବନଉଥିଲେ କାଣା କରୁଥିଲେ ଜାନ୍ସି, ଆରୁ କେନ୍ତା ତାନୁ କଥା ଲାଗ୍ସି ଏଟା। ଆର୍ ଇହାଦେ ବି ମୁଇଁ ଭିଡିଓ ଦେଉଛେଁ ନା, ବୋଇଲେ ଭଏସ୍ ଓଭର ଦେଉଛେଁ ବୋଇଲେ ଏନ୍ତା ବୋଲଛେ, ଏଟା ଇଆଁ ଇଆଁ କରୁଛେ।